ୟା ଭିତରକେ ଢୁକେ ଆନଛା, କୁଇ କୁଇ କରୁଛି। ସୋ ଗାଇସ୍, ଦେଖିପାରୁଥିବେ, ଏଇଟା ଆମେ ଇହାଦେ ନରସିଂହନାଥ ପହଞ୍ଚିଛୁଁ। ତ ଦେଖିପାରୁଥିବେ। ସୋ ଗାଇସ୍, ଦେଖିପାରୁଥିବେ, ଏଇଟା ଆମେ ପହଞ୍ଚିଛୁଁ ଶଙ୍କର ନରସିଂହନାଥ। ନରସିଂହନାଥ ନୁ ଏଇଟା ଷ୍ଟାର୍ଟିଂ ହଉଛି ଆମର, ଦେଖିପାରୁଥିବେ। ପାଇକମାଲନୁ ଷ୍ଟାର୍ଟିଂ। ତ ଇହାନି ଯିମା ଭିତରକେ, ଇଟା ପ୍ରବେଶ କରୁଛୁ ଭିତରକେ। ଦେଖିପାରୁଥିବେ, ସାଇଡ୍ ସାଇଡ୍ରେ କେତେ ଟେଣ୍ଟ ଅଛେ। ତ ଦେଖିପାରୁଥିବେ ମୋର୍ ସାଙ୍ଗମାନେ, ଇଟା ଆମର୍ ଭାଇ ଗୁଟେ। ଆଉ ଉପରକେ ଚଢ଼ଲା ପରେ ଟିକେ ଟାଇମ୍ ଲାଗ୍ବା ଲାଇଭ୍ ଦେଖବାର୍ ଲାଗି। ଯେ ଯେ ୟୁଟ୍ୟୁବରେ ଲାଇଭ୍ ଦେଖବା ସେ ବୋଲେ ଜଲ୍ଦି ଟିକେ ଆସବ ଅଫଲାଇନ୍ କି ଅନଲାଇନ୍। ଦେଖିପାରୁଥିବେ, ଯିମା ଇହାନି ଭିତରକେ ପ୍ରବେଶ କରୁଛୁଁ। ତ ଦେଖମା ଆଗାଡ଼େ କେନ୍ତା ହେବା, ତ ବତାମା। ଯଦି ଲୋକ୍ ଦେଖିପାରୁଥିବେ, ଇଟା ଇହାଦେ ଆମେ ଯାଉଛୁଁ, ପହଞ୍ଚି ସାରିଲୁନ। ଫାଇନାଲି ଆମେ ଇହାଦେ ଯାଉଛୁଁ, ନରସିଂହନାଥ ଭିତରକେ ପ୍ରବେଶ କରୁଛୁଁ। ତ ଦେଖିପାରୁଥିବେ, ଇଟା ସାଇଡ୍ ସାଇଡ୍ରେ କେତେ ମୀନା ବଜାର ବସିଛେ, ଦେଖିପାରୁଥିବେ ଏଇଟା ସବୁ ସାଇଡ୍ରେ। ତ ଦେଖିପାରୁଥିବେ, ଦେଖ, ଦେଖ, ଦେଖିପାରୁଥିବେ। हाय गाइस, तो हम अभी जा रहे हैं ये फाइनली नरसिंहनाथ के अंदर। अभी यहाँ से जिमु आरो छने बोले हैं तो बसमु आरो फिर उधर से ऊपर चढ़ेंगे। ଦେଖିପାରୁଥିବେ, କେନ୍ତା ଭାଷଣ ଦେଇ ପାରୁଛନ୍। हम फिर से आपको खाना पीना करके फिर से बताएंगे आपको। उधर थोड़ा बैठ के आराम करेंगे हम भी। ଦେଖିପାରୁଥିବେ, କେନ୍ତା ସ୍ପିଚ୍ କହୁଛନ୍ ଇହାଦେ କହତେ କହତେ। ଆମେ ଫାଇନାଲି ପହଞ୍ଚିଲୁନ ନରସିଂହନାଥ। ତ ଆମେ ପ୍ରବେଶ କରୁଛୁ ଭିତରକେ। ये देखो, हम तीन कुत्ते के मने हैं और साथ में जा रहे हैं। यहाँ से हम मोर दोस्त गुटे भी संगे ଅଛେ। ତ ଆଉ, ସରି, ବୋଲନା ଥା, ଭୁଲି ଗଲି, ସରବା ଚଲବା, କିଛି ନାଇଁ ହୁଏ। ଦେଖିପାରୁଥିବେ, କେନ୍ତା ସ୍ପିଚ୍ କହୁଛନ୍ ଯେ, ତ ଶୁଣି ପାରୁଥିବେ। ତ ଇହାନି ଇଟା ଦେଖିପାରୁଥିବେ, ସାଇଡ୍ ସାଇଡ୍ରେ କେତେ ବଜାର ମାନେ ଅଛେ। ବଜାରକେ କାଣା ବୋଲସନ୍? ମାର୍କେଟ। ତ ଦେଖିପାରୁଥିବେ। ତ ଫାଇନାଲି ଇହାଦେ ଦେଖିପାରୁଥିବେ, ଗାଏ ଗୁଟେ ବସିଛନ୍। ତ ତାକର୍ ଡ୍ୟୁଟି ନିଭାଉଛନ୍ ଭଲ୍ କରି। ତ ଇହାନି ଯିମା, ପ୍ରବେଶ କର୍ମା ଆମର୍ ଯେନ୍ ନକେ ଯିବାର ଅଛି ଆମର୍ ଜାଗାକେ, ହେନକେ ଯାଉଛୁଁ ଆମେ। ତ ଫାଇନାଲି ଇହାଦେ ପହଞ୍ଚିଛୁଁ ଏ ଜାଗାକେ, ଓଡ଼ିଶାକେ। ତ ଦେଖିପାରୁଥିବେ, ଏ ସାଇଡ୍ ସାଇଡ୍ରେ ସବୁଆଡ଼େ ଅଛେ। ତ ଫାଇନାଲି ଦେଖିପାରୁଥିବ, ଏ ଜାଗାରେ କେତେ ସୋ, କେତେ ଟଙ୍କା, ସବୁ କିଛି ଯେତେ ସୋ ଦେଖିପାରୁଥିବେ, ସବୁ 350 ଟଙ୍କା। ତ ଇନ ଦେଖିପାରୁଥିବେ କି ବହୁତ ଶସ୍ତା ମିଲୁଛେ, ଯେହେତୁ ଦେଖିପାରୁଥିବେ। ସବୁ ଜିନିଷ ଶସ୍ତାରେ ପାଇବ ଆରୁ ଭଲ୍ ଭଲ୍ ଜିନିଷ ମାନେ ମିଲବା, ଯେନ୍ଟା କି ଆମେ ଅନଲାଇନରେ ମଗାଲେ ବି ନିକେ ଆମକେ ହାଇ ରେଟ୍ ପଡ଼ୁଛେ, ସେଟା ବି ଇନ ଶସ୍ତାରେ ମିଲୁଛେ। ଯଦି କାହାକେ ପରଚେସ୍ କରବାର ଅଛି ବୋଲେ ଭାଇମାନେ, କୃପୟା କରି ନରସିଂହନାଥ ମେଲାକେ ପଲେଇ ଆସବ, ସାଙ୍ଗେ ସାଙ୍ଗେ ପାଇଯିବ। ତ ଫାଇନାଲି ଆମେ ଆଗକେ ବଢ଼ମା ଇହାଦେ। ठीक है आंटी, हम आगे आगे। ତ ଇହାନି ଆଗକେ ଆମେ ପ୍ରବେଶ କରୁଛୁଁ। ସୋ ଦେଖିପାରୁଥିବେ, ଫାଇନାଲି ଇହାଦେ ଆମର୍ କ୍ୟାମ୍ପିଂ ଷ୍ଟାର୍ଟ କର୍ମା, ତାପରେ ସେ ଉପରେ ଦେଖିପାରୁଥିବେ ଜଙ୍ଗଲରେ ଷ୍ଟାର୍ଟ କର୍ମା। ସୋ ଫାଇନାଲି ଦେଖିପାରୁଥିବ, ଇନକା ଆମେ ତିନ୍ ଜଣ ଯାଉଛୁଁ, जो टोरो टोरो जाते हुए हम तीनों आदमी, तो थोड़ा मोड़ा ऐसे आ जाता है हिंदी, तो देखते हैं आगे क्या होता है। तो इसको बिल्कुल नहीं, मेरे को पूरा आता है, मेरे को पूरा आता है, इसको बिल्कुल बिल्कुल नहीं आता है। फाइनली और मेरे को सबसे बहुत ज़्यादा आता है। देख सकते हो, मेरे से इन लोग ज़्यादा जानते हैं। तो फाइनली यहाँ पे बहुत ज़्यादा भी धूप है और बहुत बहुत धूप के वजह से मुँह पूरा डाउन, चेहरा डाउन पड़ जा रहा। ତ ଦେଖିପାରୁଥିବେ, ଇହାଦେ ଆମେ ବାହାରିଛୁଁ କ୍ୟାମ୍ପିଂ ଲାଗି। ତ ତ ଫାଇନାଲି ଦେଖିପାରୁଥିବ କେତେ ଭିଡ଼ ଅଛେ, ପୁରା ବହୁତ ଭିଡ଼ ଅଛେ ଇ ଜାଗାରେ ପୁରା। ହେଲେ ବି ଇହାଦେ ଟିକେ କମ୍ ଅଛେ। ଦେଖ। ଇହାଦେ ଟିକେ କମ୍ ଅଛେ, ହେଲେ ସନ୍ଧ୍ୟାକେ ଆର୍ ଟିକେ ଜହ ବି ହେଇପାରେ। ଆରୁ संध्या टाइम के ज़्यादा होगा तो हम बताएंगे आपको, और क्या। तो देख सकते हो कैसा हिंदी बोला और मेरे से बोल रहा है, मैं ज़्यादा जानता हूँ। ओ भाई, ये क्या है ये? हम इसलिए मिक्स बोल रहे हैं कि थोड़ा मज़ा भी आए और आपको भी देखने के लिए मज़ा आ सकता है, इसलिए हम ज़्यादा हिंदी और ज़्यादा ओडिया ही बोल रहे हैं और थोड़ा थोड़ा इंग्लिश भी बोलेंगे बाद में। रखना, थोड़ा सब्र रखना, इंग्लिश भी बोलेंगे हम। लेकिन हमारा इंग्लिश से खुश मत होना, क्योंकि हम बहुत टूटा फूटा इंग्लिश बोलता है यार। ତ ଫାଇନାଲି ଆଗକେ ଯିମା ବଢ଼ମା, ଦେଖମା ଆଗକେ କାଣା ହେବା ଆଉ ବତାମା କାଣା ନୂଆ ଖବର ଆଉ। ତ ଫାଇନାଲି ଆମେ ପହଞ୍ଚି ସାରିଛୁଁ। ସୋ ନରସିଂହନାଥ ପୁରା ଭିତରକେ ପ୍ରବେଶ କରୁଛୁଁ। ଏଇଟା ଦେଖିପାରୁଥିବେ, ଆଗକେ ଦେଖିପାରୁଥିବେ କେତେ ଇନ ଖାଲି ଅଛେ, ବହୁତ ଖାଲି ଅଛେ, ବହୁତ ପରିମାଣରେ। ସୋ ଫାଇନାଲି ଇହାଦେ ଆମେ ଭିତରକେ ପ୍ରବେଶ କରୁଛୁଁ, ଦେଖିପାରୁଥିବେ ଆପଣମାନେ। ତ ଦେଖି ପାରୁଥିବେ ଦୁଇ ଜଣ ଏଇଟା ଚାଲି ଚାଲି ଯାଉଛନ୍, ଗଦି ଘୁମରି ଗଲେନ। ଗଦି ଘୁମରି କରି ଝାଲ ନିସରି ଗଲାନ ପୁରା। गहदी घुमरी, गहत के घुमरा हो गया है पूरे। गहत के घुमरा हो गया है। ଇହାଦେ ଏଇଟା ସେ ଜାଗା ଆସବା ଯେନ କି ଆମର ସେ କାଣା ବସନ୍ କି ତାର୍ ନା? ଭୀମ ମୋଡ଼ କି କ୍ୟା ମୋଡ଼ ବସନ୍? ଏ ଚକ୍ରବ୍ୟୁହ, ଚକ୍ରବ୍ୟୁହ। ଦେଖିପାରୁଥିବେ ସେଟା ଚକ୍ରବ୍ୟୁହ। ସୋ ଫାଇନାଲି ଦେଖମା ଆଗକେ କାଣା ହେବା ଯେ। ସୋ ଏଟା ଏ ଲୋକ୍ ଗୁଟେ ହେଟା କେନ୍ତା ଚଖୁ ଭୁସି ଦେଇଛନ୍, କାଣା ଭୁସି ଦେଇଛନ୍ ହେଟା? ସର୍ ଭୁସି ଦେଇଛନ୍ କାଜି ହେଟା? ହେଁ? ଦେଖିପାରୁଥିବେ ସର୍ ଭୁସି ଦେଇଛନ୍ ପରେ। ସୋ ଦେଖମା, ଏଟା ପ୍ରବେଶ କରୁଛୁଁ ଭିତରକେ। ସୋ ଫାଇନାଲି ଆଗକେ ବଢ଼ମା, କାଣା ହେବା ଯେ। हेलो, सॉरी गाइस, थोड़ा हमको माफ कर देना, क्योंकि हम मंदिर के अंदर अभी प्रवेश नहीं कर सकते, उसके बाहर से जाएंगे ऊपर के लिए। साइड से प्रवेश करेंगे, तो देखते हैं आगे क्या होता है। सो आपको बता दें फाइनली आप क्या होता है आगे में। ଦେଖିପାରୁଥିବେ ଭିତରକେ ଏଇଟା ଇହାଦେ ପ୍ରବେଶ କରୁଛୁଁ। ଓ ମୋର୍ ଚଷମା ପୁରା ପୁଛେ ଘୁମ ଗୟା ହେ, ପୁଛେ ଘୁମ ଗୟା ହେ ମୋର୍ ଚଷମା। ତ ଦେଖିପାରୁଥିବେ, ଦେଖମା। ଏଇଟା ଦେଖିପାରୁଥିବେ, ସେଲଫି ଗୁଟେ ନେମା ବୋଲଛନ୍। ଇହାଦେ ସେଲଫିଟେ ନେମା ଗାଇସ୍, ଭଲ୍ କରି ସେଲଫିଟେ ନେମା। ତ ନେମା ସେଲଫିଟେ। ତ ଆମେ ପହଞ୍ଚି ଗଲୁ। ଏ ରେ ମା କସମ। ତ ଆମେ ଭିତରକେ ସମ୍ମୁଖ ଦେଖିପାରୁଥିବ, ଭିତରେ ସମ୍ମୁଖ। ଚାଲ ତମକୁ ଦେଖାମି। ଦେଖ, ଇଟା ଭିତରକେ ଯିମୁ ସବୁ ଦେଖ। ତ ଫାଇନାଲି ଆମେ ଚଢ଼ମା ଇହାଦେ ଉପରକେ। ଗାଡ଼ି ଏନେ ବି ବୋଲ, ନାଇଁ ଗାଡ଼ି ବୋଲେ ନା କି? ସୋ ଦେଖିପାରୁଥିବ ଗାଇସ୍। ଗାଇସ୍, ଦେଖିପାରୁଥିବ ପୁରା ସବୁ ଏରିଆ। ତ ଦେଖିପାରୁଥିବେ, ଫାଇନାଲି ଇଟା ଗୁଟେ କେନ୍ ଝରନାକେ ପଲେଇ ନା, କେନ୍ଟା ଏ ଭିତରକେ ନା। ସୋ ଆଗକେ ଦେଖମା କାଣା ହେବା ଯେ। ସୋ ଫାଇନାଲି ଭିତରକେ ସମୁଛୁଁ, ଇଟା ଦେଖିପାରୁଥିବେ। ସୋ ପୁରା ଆମେ ଶୁରୁଆତ କର୍ମା ଆଗେରୁ, ତ ଦେଖମା ଆଗକେ କାଣା ହଉଛେ ଯେ, ଆଗକେ ହର୍ ଏକ୍‌ର ଡିଟେଲ୍ସ ବତାମା। ସୋ ଫାଇନାଲି ଦେଖିପାରୁଥିବେ ସାର୍ ମାନେ କେତେ ଅଛନ୍, ଇଟା ସବ୍ ବସିଛନ୍, ଦେଖିପାରୁଥିବେ ଇଟା। ତ ଦେଖମା ଇଟା, ଇଏ ବବାରେ, ଇଏ ବବାରେ, ଇଟା ଦେଖିପାରୁଥିବେ। ସୋ ଫାଇନାଲି ଇନ ଗୁଟେ ସିନ୍‌ର ମଜାଟେ ନେଇଯାଅ, ଦେଖିପାରୁଥିବ କେନ୍ତା ଦିଶୁଛେ ସିନ୍। ଦେଖିପାରୁଥିବେ ଇଟା, ଇଏ ବୁଆ ଏତ୍କି ଚଢ଼ଲା କି ମୋର୍ ଗେଁଡ଼ ଫାଟି ଗଲାନ ରେ। ଦେଖିପାରୁଥିବେ କେତେ କେଡ଼େ ବଡ଼ ଚଘେନ୍ ଇଟା, ଚଘୁଛନ୍ ଇଟା ଆଗଡ଼ର ଆଜ୍ଞା ଗୁଟେ। ଆଜ୍ଞା। ଏବେ ବି ଆଉ ତିନିଟା ପାହାଡ଼ ଚଢ଼ିବାର ଅଛି। ଆରୁ ଏବେ ତ କିଛି ନି, ଏଟା ଆମର ଆରମ୍ଭ ହେଇଛେ ଏଇଟା। ଆରୁ ଇହାଦେ रुको जरा, रुको, सबर करो। ଉପରକେ ଚଢ଼ବାର୍ ଲାଗି ଆମକା 3 ଘଣ୍ଟା ଲାଗବା ତାହେଲେ। 3 ଘଣ୍ଟା ଲାଗବା, ଦେଖ। ଗହଦି ଯିବା ସବୁଆଡ଼େ। ଇଏ ବବାରେ। ଚାରଟା ଡଙ୍ଗର ଚଢ଼ବାର୍ ଅଛି ତାହେଲେ। ତ କେନ୍ତା ଲାଗବା? ଚାରଟା ଡଙ୍ଗର ଚଢ଼ି ସାରଲା ପରେ ଗ୍ଲୁକୋଜ ପାନି ଟିକେ ପିଇଦେବୁ ଆର୍ କେଁ। ହେନ୍ତା? ହଁ। ହେଁ? ସୋ, ଏତ୍କି ଦୂର ହେବାର୍ ତକ୍ ଗିଜ୍ ମୋର୍ ଗହଦି ଗଲାନ। ତ ଦେଖିପାରୁଥିବେ, ଇଟା ମୁଇଁ ତ ଟୁପି ପିନ୍ଧିଛେଁ, ଟିକେ ସୁରକ୍ଷା ହଉଛେ। ତ ଇ ଦା ମାନକେ ଦେଖ, ଇ ଦା ଗୁଟେ କେନ୍ତା ହାଲତ ତାର୍ ହେଇଥିବା ଆଜି। ବାଃ, କେନ୍ତା ଲାଗୁଛେ? ହାଏ ଗାଇସ୍, ମୁଇଁ ତ ସବୁଦିନ ପାହାଡ଼ ପର୍ବତ ଚଢ଼ବାର୍ ଲୋକ, ମତେ ତ ହେତେ ବେଶୀ କିଛି ନାଇଁ ଲାଗେ। ଆଉ ମୁଇଁ ତ ପୁରା ଦେବତା ବନି ଯାଇଛେଁ ଚଢ଼ି ଚଢ଼ି। ଦେଖିପାରୁଥିବେ। ପୁରା। ହେଲେ ମୁଇଁ ଯାହା ଜାନବାରୁ ଦେଖିପାରୁଛେଁ ଯେ ଇ ଦୁଇଟାକର ହାଲତଟା ବହୁତ ବିଗିଡ଼ି ଗଲାନ। କେଭେ ନି ଆସଲା ଲୋ, ଏ 3 ବର୍ଷ ବାଦ। ମତେ ତ ପର୍ବତ ଚଘି ଚଘି ଅଭ୍ୟାସ ହେଇଗଲାନ, ତ ମତେ ଟେନସନ୍ ନିନ। ହେନ୍ତା ତ ଦେଖମା ତ କାଣା ହେବା ଯେ ଆଗକେ, ଏ କି ନି? ଠିକ୍ ଅଛେ, ଦେଖାଯିବା। ଆଗକେ ଫାଇନାଲି ଦେଖମା କାଣା ହେବା ଯେ ପାହାଡ଼ ଚଘଲା ବେଲେ। ତ ସବୁ ଡିଟେଲ୍ସ ସବୁ ଫାଇନାଲି ଦେଖିପାରୁଥିବେ, ଏଇଟା ପୁରା ହାଲତ ଟାଇଟ୍ ହେଇଗଲାନ। ତ ପୁରା 1 ନମ୍ବର ଜଙ୍ଗଲ ପାର କରିଛୁଁ। ଇହାଦେ 2 ନମ୍ବରକେ ଏଇଟା କ୍ରସ୍ କରମୁ, ଏଇଟା କ୍ରସିଂ ହେମୁ। ଆରୁ ତାରପରେ ତମକେ କପିଲ ଧାର ଦେଖାମୁ, ଯେନ୍ଟା କି କପିଲ ଧାର ନୁ ଉପର ନୁ ପାଏନ୍ ଝରୁଛେ, ସେ ଜିନିଷ ତମକେ ଦେଖାମୁ ଆମେ। ତ ଦେଖିପାରୁଥିବେ, କେନ୍ ହାତେ ମୁଇଁ ବେଗ୍ ଧରିଛେଁ ଦେଖବ। ଆରୁ ମୋର୍ ପରିସ୍ଥିତି ଦେଖ। ତ ଦୟାକରି ଟିକେ ତଲକେ ଦେଖବାର୍ ଲାଗି ନି ଚାହେବେ, କାଏଁ ତଲକେ ବହୁତ ଖତରନାକ ଅଛେ, ବହୁତ ଭୟଙ୍କର ଅଛେ। ତଲକେ ଦେଖିଲେ ଜୀବନ ଟିକେ ଉପରକେ ଦେଖମା, ସେ ଆଗାଡ଼ର ବାବୁଟା କେନ୍ତା କହୁଛେ ଦେଖମା। ହେ ଦେଖ, ସେ ବାବୁଟା ଆଗାଡ଼େ ଅଛେ, ହିରୋ ଲେଖେ ଯାଉଛେ। ତ ଇଟା ଇହାଦେ ମୋର୍ ହାଲତ ଦେଖିପାରୁଥିବେ, କେନ୍ ହାତେ ମୁଇଁ ବେଗ୍ ଧରିଛେଁ ଯେ ଇଟା କେନ୍ତା ବୁଚକେଇଛେଁ ଯେ। ଇଟା ମାନେ ସବୁ ମସ୍ତ ଫ୍ରିରେ ଯାଉଛନ୍। ମୁଇଁ ଇଟା ଫାର୍ଷ୍ଟ ଟାଇମ୍ ଚଘୁଛେଁ ଜଙ୍ଗଲ। ତ ଦେଖିପାରୁଥିବେ। ଆରୁ ଆମେ ଯାହା ଇହାଦେ ଖବରଟା ପାଇନୁ ଯେ ଟିକେ ଶୁନବାର୍ ଲାଗି, କେନ୍ ନେତା କି ମନ୍ତ୍ରୀ ଗୁଟେ ଆସିଥିଲେ କାମ ତାଲା ହେଲିକପ୍ଟର ଥି ଉପରକେ ବୋଲେ। ଇହାଦେ ଇଟା ସେ ମାନେ କାଣା କହେସନ୍ କି ଇଂଲିଶରେ ତାକେ, ଆମର ଇଟା ଟେକ୍ ଅଫ୍ କରୁଛନ୍ ଇହାଦେ। ଟେକ୍ ଅଫ୍ କରୁଛନ୍, ଟେକ୍ ଅଫ୍। ତ ଦେଖମା ଆଗକେ କାଣା ଖବର ହଉଛେ ଆଉ ବତାମା। ଅଧା ଘଣ୍ଟା କି ଘଣ୍ଟେ କର ଆଗନୁ ଲ୍ୟାଣ୍ଡିଂ କରିଥିଲେ, ଇହାଦେ ଟେକ୍ ଅଫ୍ କରୁଛନ୍। ସେମାନେ ଯାଉଛନ୍ ନା। କୃପୟା କରି ସେମାନେ ଟିକେ ଧୁରିଆତି ରହିଗଲେ ନା ତ ଦେଖେ ବି ଦେସି ତୁ। ତ ଠିକ୍ ଅଛେ, ହାଏ ଫାଇନାଲି ଦେଖମା ଆଗକେ କାଣା ବଢ଼ବା ଯେ, କାଣା ହେବା ଯେ। ସୋ ଫାଇନାଲି ଦେଖିପାରୁଥିବେ, ସେଟା କେନ୍ତା ଚଘୁଛନ୍ ଲୋକମାନେ ଦେଖିପାରୁଥିବେ, ଆପଣକେ ନି ଦିଶୁଥିବା। ତ 2x ର ପାୱାର ଅଛେ, ସୋ ନି ଦିଶବାର। ମାଫି ଚାହୁଁଛୁ ଭାଇମାନେ, ଯେ ଆମେ ଟିକେ ଦୁରିଆନୁ ଦେଖେଇ ନି ପାରବାର, ପାଖକେ ଗଲେ ଟିକେ ଭଲ। ସୋ ପାଖକେ ଗଲେ ଦେଖି, ସେ ପାଏନ୍ ଯେନ୍ ଝରୁଛେ ଯେ ହେ ଜାଗାରେ ପୁରା ପାଖେ କେତେ ଲୋକ୍ ଅଛନ୍ ଖାଲି। ଇହାଦେ କଲେ ତ ଦେଖମା। ଟିକେ ତମକେ ମାଫି, ସରି, ମାଫି ଚାହୁଁଛୁ ଯେ ଦୁରିଆନୁ ଦେଖେଇ ନି ହେବା, ତମକେ ପାଖକେ ଟିକେ ଯାଇକରି ଦେଖେଇଦେମୁ। ତ ଠିକ୍ ଅଛେ, ମିଲମା ଫେର୍ ଘେ। ପାରୁଥିବେ ବହୁତ ଦୂର ପଲେଇ ଆସୁନ ନ। ଇଟା ଇହାଦେ ବହୁତ ଉପରେ ଅଛୁଁ। ଏ ଦେଖିପାରୁଥିବେ କେଡ଼େ ବଡ଼ ପାହାଡ଼ ଯେ ଦେଖିପାରୁଥିବେ, ସେ ଦା ଗୁଟେ ସେ ଉପରେ ଅଛେ। ଇଟା ସେ ଫୋନରେ କଥା ଲାଗୁଛେ, ସେ ଉପରେ ଅଛେ। ଇହାଦେ ବହୁତ ଉପରେ ଯିମୁ ତାଲ୍। ସୋ ଫାଇନାଲି ଇହାଦେ ଇଟା ମତେ ଦେଖିପାରୁଥିବେ କେନ୍ତା ଦିଶୁଛେଁ ଯେ। ଇଟା ଦେଖ କେନ୍ତା ଦିଖୁଛେଁ, ହାଲତ ପୁରା କେନ୍ତା ଖରାପ ହେଇଗଲାନ। ତ ଦେଖିପାରୁଥିବେ ସଁ ସଁ ବି ଲାଗିଗଲାନ। ତ ଦେଖନ୍, ଇଟା ଦେଖ ଆଗକେ କେନ୍ତା ହାଲତ ଅଛେ ଯେ କେ ଦେଖ ବାବୁର। ସୋ ବହୁତ ଉପରକେ ପଲେଇ ଆସୁନ ନ। ଏଇଟା ଦେଖ, ଦେଖ ସେ ହେଟା ଜାଗା କେନ୍ ଜାଗା ଯେ ଦିଶୁଛେ ଦେଖ। ଏ ଦେଖିପାରୁଥିବେ ଏଇଟା। ସୋ ଦେଖମା ତାପରେ ନେକ୍ସଟରେ କାଣା ହଉଛେ ଦେଖମା, କାଣା ଆଗକେ ହଉଛେ ବତାମା ସିଚୁଏସନ୍। ଗାଇସ୍, ଆମେ ଇହାଦେ ପହଞ୍ଚି ଯାଇଛୁ ଏଇଟା ଗୋଟେ ଜାଗାକେ ଦେଖିବେ। ତ ଫାଇନାଲି ଦେଖୁଛନ୍ ବାବୁଟା କେନ୍ତା ଫଟୋ ଘିଚୁଛେ ଓ ଦାଟା ଏ ଦେଖିପାରୁଥିବେ ଏଇଟା କେନ୍ତା ସଟ୍‌ରେ କେନ୍ତା ମୋମେଣ୍ଟରେ ଫଟୋ ସୁଟ୍ କରୁଛନ୍। ୱାଓ, ନାଇସ୍, ୱଣ୍ଡରଫୁଲ। ତ ଦେଖିପାରୁଥିବେ ଏଇଟା ଛୋଟୁଲାଲ ଗୁଟେ ଅଛେ, ଏଇଟା ହାରି ଯାଇଛେ ଆଉ ପୁରା ଫ୍ରେଶ ମସ୍ତ ଦିଶୁଛେ। ଏଇଟା ପାଏନ୍, ଝରନ୍ ପାଏନ୍ ଥି ଏଇଟା ଗାଧି ଦେଇଛେ। ଆଗକେ ଜାନଲେ ସର୍ଦି ହେଇଯିବା ଜାନବା ଏତ୍କେ। ତ ଏଇଟା ଦେଖିପାରୁଥିବେ କେନ୍ ଝରନ୍‌କେ ପହଞ୍ଚିଛୁ ଯେ, ଏଇଟା କେନ୍ ଜାଗା ଦିଶୁଛେ ଦେଖିପାରୁଥିବେ, କେତେ ଭୟାନକ ଅଛେ ପୁରା। ତ ଦେଖିପାରୁଥିବେ ଏଇଟା କେନ୍ତା ଜାଗା ଯେ ଏଇଟା। ତ ଫାଇନାଲି ଏଇଟା ଦେଖୁଛନ୍ ଏଇଟା କେନ୍ତା କେନ୍ତା ସୁଟ୍ ନଉଛେ ଯେ, ଫଟୋ ନଉଛେ ଯେ ଏଇଟା ଦେଖିପାରୁଥିବେ ଏଇଟା ବାବୁଟା। ଓ ନୋ, ଏଇଟା କେମିତି, ଏଇଟା କଣ ଚାଲିଛି ଭାଇ? ଏ ଦେଖିପାରୁଥିବେ କେମିତି ଫଟୋ ନଉଛି। तो आप लोग कैसे फोटो लेता, मेरे को भी बताओ, मैं भी लेगा। ତ ଦେଖିପାରୁଥିବେ ଏଇଟା ଇନ ପାଏନ୍ ଟିକେ ଭରି ଦେମୁ, ତାପରେ ଆଗକେ ସର୍ଭାଇଭାଲ କରମୁ ଜଙ୍ଗଲରେ। ସୋ ଫାଇନାଲି ଆମେ ଆଗକେ ଜଙ୍ଗଲକୁ ଯିମୁ। ଇହାଦେ ଦେଖିପାରୁଥିବେ ପାହାଡ଼କେ ପୁରା ଉପର ଚଘମୁ, ପୁରା ପାହାଡ଼ ଯେନ୍ ଦିଶୁଛେ, ସେ ପାହାଡ଼କେ ପୁରା ଚଘମୁ ଉପର। ଦେଖିପାରୁଥିବେ ଇହାଦେ ଆମର ଜଙ୍ଗଲର ସର୍ଭାଇଭାଲ ଷ୍ଟାର୍ଟିଂ ହେବା। ତ ଭାଇ ପଦେ ଆଦେ କହିଦିଅ, କାଣା ମୋବାଇଲ ଖେଲୁଛ? ତ ଦେଖିପାରୁଥିବେ। ହାଏ ଗାଇସ୍, ଏବେ ଆମେ ଉପର ଚଘମୁ, ଜଷ୍ଟ ଇଟା ଛନେ ଲାଗି ରେଷ୍ଟ ନେଇଥିନୁ। ଇହାଦେ ଆମର ଟାଇମ୍ ହେଲାନ ଉପର ଚଘବାର୍। ବୋଲେ ଉପର ଟିକେ ଯାଇକରି ଫେର୍ ପାରେ ସେନ ରେଷ୍ଟ ନେମା, ସେନ ଖାନା ପିନା ଟିକେ କର୍ମା, ଟିଫିନ୍ ଫିଫିନ୍ ଟିକେ କର୍ମା। ଆରୁ ଫେର୍ ପାରେ ହେନ୍ତା ସେଲ୍ଫି ସୁଲଫା ନେମା, ଫେର୍ ପାରେ ଆପଣକେ ଖୁସି ଖବର ଦେମା, और फिर से वहाँ से जाएंगे हम नीचे के लिए और नीचे के लिए। के बाद कुछ देखेंगे। ତ ଦେଖମା, ଏ ଦେଖିପାରୁଥିବେ ଆମର କ୍ୟାମ୍ପିଂ ଟେଣ୍ଟ ସବୁ କିଛି ରଖା ହେଇଛେ ବେଗରେ। ତ ଦେଖମା ଆଗକେ ନେକ୍ସଟ କାଣା ହଉଛେ, ବତାମା ଆପଣକେ ସବୁ କିଛି। ତ ନେକ୍ସଟ ମିଲମା, ବାଏ। ଫାଇନାଲି ଗାଇସ୍, ଦେଖିପାରୁଥିବେ ଇଟା ଟ୍ରାଭେଲ କରତେ କରତେ ଆମେ ଇହାଦେ ପୁରା ଟପ୍ ହିଲ୍‌କେ ପହଞ୍ଚି ସାରିଛୁଁ। ତ ଫାଇନାଲି ଇଟା ଦେଖିପାରୁଥିବେ, ସେଟା ଗୁଟେ ବନେଇଥିଲେ ଭୀମ ମୋଡ଼ ବୋଲିକିରି କୁହାଯାଇସି, ଯେ ସେ ଆସଲା ବେଲେ ଦେଖାମା। ତ ଫାଇନାଲି ଆମେ ଆଗକେ ବଢ଼ମା। ସୋ ଦେଖିପାରୁଥିବେ, ଏ ଦେଖିପାରୁଥିବେ ଆସୁଛନ୍ ସବୁ, ଟ୍ରାଭେଲ କରତେଲ କରତେଲ ପୁରା ଟପ୍ ହିଲ୍‌କେ ପହଞ୍ଚିଛନ୍। ସୋ ଦେଖମା ଆଗକେ ଆଉ କାଣା କାଣା ହେବା। ଦେଖ, ଇଟା ମତେ ଛୋଟ ଲୋକ। ସୋ ଇଟା ଦେଖିପାରୁଛ ଆମର ଛୋଟ ଇଟା ଇହାଦେ କାଠ ଧରିଛେ। ଆଉ